ଭୋଲା ଭାଇକେ ମୁଇଁ ପ୍ରଥମେ ଧନ୍ୟବାଦ ଦେବି। ଆଉ କାଲି ବଲାଙ୍ଗୀର ଜିଲ୍ଲା ମୁରିବାହାଲ ଗାଁରୁ ଜଣେ 50 ବର୍ଷୀୟ ମା ସୁମତୀ ପୋଡ଼ ବୋଲିକିନା, ଆଉ ସିରୁଲ ଗାଁର ସେ, ଆଉ ତାଙ୍କର୍ ପୁଅ ନେନା, ଦୁଇଟା ଝିଅ ଅଛନ୍, ଆଉ ସେ ତାଙ୍କର୍ ଟ୍ୟୁମର ହେଇଯାଇଛେ। ସେ ମା ମାଣିକେଶ୍ୱରୀ ମେଡିକାଲରେ ଆସିକିନା ଭର୍ତ୍ତି ହେଇଥିଲେ। ରାତି ଆମ ସଂଗଠନର ପିଲାମାନେ କେନ୍ତିକିନା ନମ୍ବର ପାଇଲେ ଆଉ ଭାଇକେ ନମ୍ବର ଦେଲେ। ଏଇଟା ହଉଛେ ତାଙ୍କର୍ ଜୋଇଁ, ତାଙ୍କର୍ ଦୁଇଟା ଝିଅ, ଦୁଇଟା ଜୋଇଁ, ଆଉ ଭାଇ ବିକଳାଙ୍ଗ ଅଛନ୍, ସେ ହ୍ୟାଣ୍ଡିକ୍ୟାପ୍ ଅଛନ୍। ଆଉ ସେ ମତେ ରାତି ଫୋନ୍ କଲେ, ମା, ମତେ ବ୍ଲଡ୍ ଦରକାର ଅଛେ, ମୋର୍ ଶାଶ୍‌କେ ଅପରେସନ୍ ଅଛେ, ତିନ୍ ପକେଟ୍ ବ୍ଲଡ୍ ଦେମୁ, ଦରକାର ଅଛେ କହଲେ। ମୁଇଁ ସାଙ୍ଗେ ସାଙ୍ଗ ବ୍ଲଡ୍ ବ୍ୟାଙ୍କକେ ବି ଫୋନ୍ କରିଥିଲି, ବ୍ଲଡ୍ ବ୍ୟାଙ୍କର ସାର୍ ମାନଙ୍କର ସାଙ୍ଗେ ବି ଯୋଗାଯୋଗ କରିଥିଲି, ଗୁଟେ ୟୁନିଟ୍ ଦିଆ ହେଲା। ତ ଡକ୍ଟର ତାଙ୍କେ କହିଲେ ଆଉ 2 ୟୁନିଟ୍ ହେଲା ପରେ ଏଖା ଆମେ ଅପରେସନ୍ କରମୁ ବୋଲିକରି। ମୁଇଁ ସାଙ୍ଗେ ସାଙ୍ଗେ ଭୋଲା ଭାଇକେ ବି ଗ୍ରୁପରେ ମେସେଜ କରିଥିଲି। ଆଉ ଭୋଲା ଭାଇ ବି ଆଜି ଆସିକିନା ରକ୍ତଦାନ କରିଛନ୍, ସେଥିର୍ ଲାଗି ମୁଇଁ ଭୋଲା ଭାଇକେ ବହୁତ ବହୁତ ଧନ୍ୟବାଦ ଦେବି। ଭଗବାନ ସେମାନକେ ସବୁବେଲେ ଭଲକିନା ରଖନ୍। ଆଉ ଯେନ୍କି ରାତି ଦିନ ଲୋକଙ୍କର ସେବାରେ ଅହରହ ଏଇ ସୋସିଆଲ ୱେଲଫେୟାର ଅର୍ଗାନାଇଜେସନ ଯେନ୍ କାର୍ଯ୍ୟ ଚଲେଇଛେ, ଏଇଟା ଆମେ କିଛି ଆମର ଏଇଟା ପେସା ନୁହେଁସେ, ଏଇଟା ହଉଛେ ଆମର ନିଶା। ଆଉ ଜୀବନ ଥିବା ପତେ ଆମେ ଯେତେ ଦୂର ସମ୍ଭବ ସେତେ ଦୂର ଆମେ ରକ୍ତ ଦେଇକିନା ନିରୀହ ଅସହାୟ ମା ବାପା ମାନକେ ଜୀବନ ବଞ୍ଚେଇବୁ, ଏଇଟା ହଉଛେ ଆମର ଲକ୍ଷ୍ୟ। ଆଉ ଏଇଟା ଲୋକ୍ କହେସନ୍ ଯେ ଇମାନକେ କାଣା ଗୁଟେ ଏନ୍ତା ହେଇଥିବା ଯେନ୍ତା ହଉଛନ୍, ହେନ୍ତା ନେଇ। ଆମର ଏଇଟା ହଉଛେ ନିଶା, ପେସା ନୁହେଁସେ। ଆଉ ଆଜି ଆମର ଦୁଇ ବୁନ୍ଦା ରକ୍ତରେ ଯଦି ବି କିଏ ବଞ୍ଚବା କେତେ ଦିନ, ତାହେଲେ ଆମେ ତାକେ ଦେଖି ପାରମା ଯେ ଆମର ରକ୍ତରେ ସେ ବଞ୍ଚି ପାରିଛେ ବୋଲିକିନା, ସେଟା ଏଖା ଆମକେ ବହୁତ ଖୁସି ଲାଗ୍ବା। ଆଉ ମୁଇଁ ଭୋଲା ଭାଇକେ କହେମି ଟିକେ ସେ ରକ୍ତଦାନ କରିକିନା ସେ ନିଜକେ ନିଜ୍ କେନ୍ତା ଅନୁଭବ କରସନ୍, ଟିକେ ଦୁଇ ପଦ କହବେ। ନାନୀକେ ବହୁତ ବହୁତ ଧନ୍ୟବାଦ ଦେବି, କାହିଁକି ନାନୀ ହିଁ ସକାଲେ ମୋତେ ଫୋନ୍ କରିଥିଲେ। କାମ ବ୍ୟସ୍ତତା ଯୋଗୁଁ ମୁଁ ଟିକେ ସକାଲେ ଆସି ନାଇଁ ପାରିଲି, ଆଉ ଏବେ ଆସିକରି ବ୍ଲଡ଼ ଡୋନେଟ୍ କରୁଛେଁ। ତ ସମସ୍ତଙ୍କୁ ମୁଇଁ ରିକ୍ୱେଷ୍ଟ, ଅନୁରୋଧ କରିବି, ଯେତେ ବି ଆମ ଯୁବପିଢ଼ି ଅଛି, 3 ମାସ ମଧ୍ୟରେ ଆମେ ବ୍ଲଡ଼ ଡୋନେଟ୍ କର୍ମା। ବ୍ଲଡ଼ ଡୋନେଟ୍ କରବା ଦ୍ୱାରା କାଣା ହଉଛେ କି ଆମର କୋଲେଷ୍ଟ୍ରୋଲଟା ଟିକେ ପରିମାଣରେ କମ୍ ହଉଛେ, ତାର୍ ସଙ୍ଗେ ଆମର ହୃଦୟ ରୋଗ ଆଶଙ୍କା ବି କମ୍ ରହୁଛେ। ତ ସମସ୍ତଙ୍କେ ମୁଇଁ ଅନୁରୋଧ କରୁଛେଁ, ସମସ୍ତେ ବ୍ଲଡ଼ ଡୋନେଟ୍ କରୁନ୍। ବ୍ଲଡ଼ ଡୋନେଟ୍ କରବା ଦ୍ୱାରା ହିଁ ଆପଣଙ୍କର ଦେହ ସୁସ୍ଥ ରହେବା, ଭଲ୍ ରହେବା। ତ ଯେତେ ବି ଅଛନ୍ ଆପଣମାନେ, ଡରବାର୍ କିଛି ନାଇଁ ନା, କିଛି ନାଇଁ ହୁଏ। ମୁଇଁ ବି ଫାର୍ଷ୍ଟ ଟାଇମ୍ ହେନ୍ତା ଡରୁଥିଲି, ବାକି ଯେତେବେଲେ ଫାର୍ଷ୍ଟ ଡୋନେଟ୍ କଲି, ସେ ଟାଇମ୍ରୁ ହେନ୍ତା କିଛି ପ୍ରୋବ୍ଲେମ୍ ନାଇଁ। ସମସ୍ତଙ୍କୁ ଅନୁରୋଧ, ସମସ୍ତେ ପୁରା 3 ମାସ ପରେ ବ୍ଲଡ଼ ଡୋନେଟ୍ କରନ୍ତୁ। ବହୁତ ବହୁତ ଧନ୍ୟବାଦ ଭୋଲା ଭାଇ ତମକେ। ଆଉ ମୁଇଁ ପେସେଣ୍ଟର ତାଙ୍କର ଜୋଇଁ ଅଛନ୍, ମୁଇଁ ତାଙ୍କରନୁ ଟିକେ, ତାଙ୍କର ମୁହଁରୁ ଟିକେ ଶୁନମି ଯେ ଆମର ଅନୁଷ୍ଠାନ ଦ୍ୱାରା ସେ କାଣା ସହଯୋଗ ପାଇଛନ୍, ଦୁଇ ପଦ ସେ କହବେ। ଆଜ୍ଞା, ମୋର୍ ନାଁ ଲମ୍ବୋଦର ଭାଇ, ମୁଇଁ ବଲାଙ୍ଗୀର ଡିଷ୍ଟ୍ରିକ୍ଟରୁ ଆଇଛେଁ ମୁଇଁ। ଆମର୍ ଶାଶୁ ହଉଛନ୍ ମୁରିବାହାଲ ବ୍ଲକର, ମୁଇଁ ତ ଆମର୍ ବିଜେପୁର ପଞ୍ଚାୟତ, ତାଙ୍କର୍ ଜୋଇଁ ମୁଇଁ କହୁଛେଁ। ମ୍ୟାମ୍କେ ମୁଇଁ ଫୋନ୍ କଲି ବ୍ଲଡ଼ର ଲାଗି, ମୋର୍ ଗୁଟେ ସାହାଯ୍ୟ କଲେ ମତେ। ତାପରେ ସେମାନେ ଆସୁନ୍,